ଦେଖୁନ୍ ସାଙ୍ଗମାନେ, ଇଟା କେତେ ବ୍ୟୁଟିଫୁଲ ଭ୍ୟୁଜ୍ ହେ ଇଟା, ହୋଟେଲ ହାୟାତ ରିଓ। ପାପା, କେନ୍ତା ଲାଗୁଛେ ବେଟା? ଭଲ୍ ଲାଗୁଛେ ବେଟା? ଦେଖ। ଏଟା ମିନି ବାରଟେ ଅଛେ ଇନେ। ଓକେ, ଦେଖ, ଡ୍ରିଙ୍କସ୍ ମାନେ ଅଛେ, କଫି ମଗ୍, ଇନେ ସୁଗର, ତାରପରେ ଡିଫରେଣ୍ଟ ଟାଇପ୍ ଅଫ୍ ଟି ବେଗ୍ସ ଅଛେ, ଆଉ ଇନେ ନିଶେକେ ଆମର ଅମୁଲ ଗୋଲ୍ଡ ବି ଅଛେ ଇନେ। ଓକେ, ଇନେ ୱାଟର ହିଟର ବି ଅଛେ। ଓକେ, ଯେ ଚାହେବ। This is the wardrobe section. ଇନେ ତମକେ ଆଇରନ୍ ଅଛେ, ଆରାମ ସେ ତମେ ଇନେ କ୍ଲଥ୍ ପ୍ରେସ୍ କରି ପାରବ। ଇନେ ମୁଇଁ ଆମର କ୍ଲଥେସ୍ ମାନେ ରଖିଦେଇଛେ ଇନେ, ମେସି ନ୍ୟୁ ଘର ବୋଲିକିନା। ହେଲା locker. Okay, if you want, if you have some gold items, you can keep it. ଇନେ ଅଛେ ବଡି କେୟାର, କଣ୍ଡିସନର ଆଉ ଶ୍ୟାମ୍ପୁ। କାଁଚ ଗ୍ଲାସ୍ ଦେବେ ସେମାନେ ଦୁଇଟା। ଆଉ ଇନେ ଦେଖ, ଇନେ ତମେ ଫେସିଆଲ ସୋପ୍ ଆଉ ବୋଥ୍ ବଡି ବାର ଆମକେ ଦଉଛନ୍ ଇନେ। ତ ତମକେ ପୁରା ଫୁଲ୍ କଭର୍ଡ କରାହେଇଛେ ଇନେ। Bus, best view of our hotel Hyatt. ଆଉ ଭ୍ୟୁଜ୍ ଫୁଲ୍ଲି ଏନ୍ଜୟ କରିପାରବ ଇନେ। ହ୍ୟାଲୋ, ହାଇ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆମେ ବି ବହୁତ ଭଲ୍ ଅଛୁଁ। ସାଙ୍ଗମାନେ, ମୁଇଁ ଲାଷ୍ଟ ଭିଡ଼ିଓରେ ରାମେଶ୍ୱରମ ବ୍ଲଗ୍ ଭିଡ଼ିଓଟା ଅପଲୋଡ଼ କରିଥିଲି। ତ ଆଜି ଆମେ ଆସିଛୁ ପୁନେ। ତ ଭାବଲି ଯେ ଆପଣମାନକେ ଆମେ ରୁମ୍ ଟୁର୍ ଦେଖେଇ ଦେସି, ଆମେ କେନ୍ ରୁମ୍ରେ ରହୁଛୁ କାଣା, ତ ଡିଟେଲ୍ ଆପଣମାନକେ ଦେଖାମି। ଚલો ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଆପଣମାନକେ ଫୁଲ୍ ରୁମ୍ ଟୁର୍ ବ୍ଲଗ୍ ଭିଡ଼ିଓ ଦେଖାମି। ଭିଡ଼ିଓକେ ଟିକେ ବି ସ୍କିପ୍ ନାଇଁ କରବେ। ଆଉ ଯଦି ନୂଆ ଅଛନ୍ ତ ଫଟାଫଟ ଯାଇକି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ପୁରୁଣା ଅଛନ୍ ତ ଫଟାଫଟ ଯାଇକି ଲାଇକ୍ ଆଉ ସେୟାର କରିଦେବେ। ଚલો ଭିଡ଼ିଓକେ ଷ୍ଟାର୍ଟ କର୍ମା। ସୋ ଫ୍ରେଣ୍ଡସ୍, ଆମରଟା ହେଲା 618, ଆମର ରୁମ୍ ନମ୍ବର। ତ ଚલો ରୁମ୍ ଭିତରକେ ଯିମା ଏବେ। ଟ୍ୟାପ୍ କରବାଟା, ରୁମ୍ ଖୁଲଲା। ଏମିତି ଦେଖି ଆସ। ଇନେ କାର୍ଡ ଏଣ୍ଟ୍ରି ହେବା, କାର୍ଡ ଏଣ୍ଟ୍ରି ହେଇ ସାରିଲା ପରେ ଅଟୋମେଟିକ୍ ଲାଇଟ୍ ଅନ୍ ହେବା। ତ ଚલો ଆପଣମାନକେ ପୁରା ବ୍ଲଗ୍ ଦେଖାସି, ଫୁଲ୍ ରୁମ୍ ଟୁର୍ ଦେଖାସି କେନ୍ତା ଅଛେ କାଣା ଯେ। ଗୁଣ୍ଡୁ ବାବା, ଭିତରକେ ଆସ, ଏଣ୍ଟ୍ରି କର, ଆସ। ରୁମ୍ ହେଲା। ସାଙ୍ଗମାନେ, ଇଟା ହେଲା ଏଣ୍ଟ୍ରାନ୍ସ। ତାପରେ ଆସଲୁ ଆମେ, ଦେଖ ଏଇଟା ହେଲା ଫୁଲ୍ ରୁମ୍ ଇଟା। ତ ଆପଣମାନେ ଗୁଟେ ଗୁଟେ କିନା ସବୁ ଦେଖାସି, କାଣା ଅଛେ କାଣା ନାଇଁ ସବୁ ଦେଖା ଚାଲ। ତ ଫାର୍ଷ୍ଟ ଏଣ୍ଟ୍ରି କଲେ ଫାର୍ଷ୍ଟ ଆଇସି ୱାଶରୁମ୍, ହେଲା ୱାଶରୁମ୍। ଦେଖ ଏଇଟା ୱାଶରୁମ୍, ଇନେ ବାଥ୍ ଟବ୍ ବି ଅଛେ, ଆରାମ ସେ ଗାଧବାରଟା ଇନେ ଅଛେ। ଆଉ ଇନେ ଅଛେ ଶାୱାର, ଓକେ, ଶାୱାର ଅଛେ ଇନେ, ଆରାମ ସେ ଗାଧି ପାରବ ଇନେ। ଆଉ ଇନେ ତମର ଇନେ ଅଛେ ବଡି କେୟାର, କଣ୍ଡିସନର ଆଉ ଶ୍ୟାମ୍ପୁ। ତମକେ ଘରୁ କିଛି ଆଣବାର ନି ପଡ଼େ, ଆରାମ ସେ ଆମକେ ଇନେ ଅଛେ, ମିଲିଛେ ସବୁ ଇନେ ଆମକେ, ତମକେ କିଛି ବି ନାଇଁ ଆଣି। ଏଟା ବାଥ୍ ଟବ୍ ମସ୍ତ ଇନେ ଏଟା ଅଛେ, ଦେଖ। ଏଟା ତମର ହିସାବରେ ତମେ କରିପାରବ, ଥଣ୍ଡା ଗରମ ଜାଣା ବି ହଉ, ତମେ ତମର ହିସାବରେ କରିପାରବ। ପାଣି ଇନେ ରହେବା। ଆଉ ଏଟା ହେଲା ଡ୍ରେନ୍ ଆଉଟ୍। ଏଟା କରିଦେଲେ ଡ୍ରେନ୍ ଆଉଟ୍ ହେବା, ଏନ୍ତା କରିଦେଲେ ପାଣି ରହିଯିବା, ଠିକ୍ ଅଛି। ତାପରେ ପଲେଇ ଆସ୍ମା ଆମେ ବେସିନ୍ ଏରିଆ, ଓକେ। ଏଟା ଦେଖ, ଆମକେ ଇନା ନିଜେ ଆମେ ସାବୁନ ମାନେ ଆଣିଥିଲୁ। ଏଟା ତମକେ କାଁଚ ଗ୍ଲାସ୍ ଦେବେ ସେମାନେ ଦୁଇଟା। ଆଉ ଇନେ ଦେଖ, ଇନେ ତମେ ଫେସିଆଲ ସୋପ୍ ଆଉ ବୋଥ୍ ବଡି ବାର ଆମକେ ଦଉଛନ୍ ଇନେ। ତ ତମକେ ସାବୁନ ମାନେ ବି କିଛି ଆଣବାର ନାଇଁ ପଡ଼େ, ହେଲା। ତ ଇନେ cotton tips, disposal bag, shower cap, ତମେ ଯେନ୍ ଶାୱାରରେ ଗାଧବ, ହେଲା, ସେ ଶାୱାର କ୍ୟାପ୍ ବି ଦିଆହେଇଛେ ଇନେ, ଆଉ କମ୍। କିଛି ତମେ ଘରୁ ଆଣବାର ନି ପଡ଼େ, ସବୁ ଆମକେ ହୋଟେଲରେ ଏକା ମିଲିଛେ ଇନେ, ଆମେ କିଛି ବି ନି ଆଣି ଇନକେ। ଆଉ ସପୋଜ ଶାୱାରରେ ଗାଧି ସାରିଲା ପରେ ଇନେ ମିଲୁଛେ ଆମକେ ହେୟାର ଡ୍ରାୟର, ଓକେ। ଇନେ ଆମେ ଡଷ୍ଟବିନ୍ ବି ମିଲୁଛେ ଇନେ, ସବୁ ଫେସିଲିଟିଜ୍ ଅଛେ ଇନେ। ଦେଖ, ଏଟା ଗୋଟେ ବଡ଼ ମିରରଟେ, ଏଣ୍ଟ୍ରି କଲା ପରେ ବଡ଼ ମିରରଟେ ଅଛେ, ମେକଅପ୍ ମିରରଟେ ଏଟା। ଆରାମ ସେ ଇନେ ଫୁଲ୍ ତମେ ଗର୍ଲସ ମାନେ, ଲେଡିଜ୍ ମାନେ ଫୁଲ୍ ମେକଅପ୍ ହେଇପାରବେ ଏଇଟା, ଏନ୍ତା ଅଛେ ଏଇଟା। ତ ତାରପରେ ପଲେଇ ଆସ୍ମା ଇ ସେକ୍ସନ୍, ହେଲା। ପାଣି ବୋତଲ କମ୍ପ୍ଲିମେଣ୍ଟାରୀ ହେ, ଯାହା ବି ତମେ ପାଣି ପିଇବ କମ୍ପ୍ଲିମେଣ୍ଟାରୀ ହେ, ତମକୁ ସେମାନେ ପୁରା ଏଇଟା ପ୍ରୋଭାଇଡ୍ କରବେ। ଆମେ ନିଜେ ପାଣି କିଣି ଆଣିଥିଲୁ ଆସଲା ବେଲେ ଏୟାରପୋର୍ଟରୁ, ତ ସ୍କିପ୍ ଇଟ୍, ଓକେ। ତାପରେ ଅଛି ଇନେ କଫି ମଗ୍, ଇନେ ସୁଗର, ତାପରେ ଡିଫରେଣ୍ଟ ଟାଇପ୍ ଅଫ୍ ଟି ବେଗ୍ସ ଅଛେ, ଆଉ ଇନେ ନିଶେକେ ଆମର ଅମୁଲ ଗୋଲ୍ଡ ବି ଅଛେ ଇନେ, ଓକେ। ଇନେ ୱାଟର ହିଟର ବି ଅଛେ, ଓକେ। ଯେ ଚାହେବ ବୋଇଲେ ଇନେ ଆରାମ ସେ ତମେ ଚା, କଫି ଯାହା ବି ବନେଇକିନା ପିଇ ପାରବ ଇନେ, ଓକେ। ତାପରେ ପଲେଇ ଆସ୍ମା ଆମେ ମିନି ବାର, ଓକେ। ମିନି ବାର, ଏଟା ମିନି ବାର୍ଟେ ଅଛେ ଇନେ। ଓକେ, ଦେଖ, ଡ୍ରିଙ୍କସ୍ ମାନେ ଅଛେ ଇନେ, different different types of drinks। ଯେନ୍ ମାନେ ବି ଡ୍ରିଙ୍କସ୍ କରୁଛନ୍, ସେମାନେ ଆରାମସେ ଡ୍ରିଙ୍କସ୍ କରିପାରବେ ଇନେ, ସେଟା ବି ଆଭେଲେବଲ୍ ଅଛେ। ବଟ୍ ସେନର୍ କିଛି ଆମାଉଣ୍ଟ ଅଛି, ତମକେ ପେ କରବା ପଡ଼ବା। ଏବେ ପେ ନି କଲେ ବି ଆଫ୍ଟର ଯେତେବେଲେ ଚେକ୍ ଆଉଟ୍ କରବ, ସେ ଟାଇମ୍ରେ ପେ କରବା ପଡ଼ବା। ଏଟା କିଛିଟା ମେନ୍ୟୁ କାର୍ଡ, ଯେନ୍ଟା କି ତମେ ପିଉଛ ବୋଲେ, suppose in case if you want to drink, then you can drink it, but you have to pay it, okay? ଦେଖ ଏଟା, ଓକେ। ତାପରେ ପଲେଇ ଆସ୍ମା ଏଟା ଇନକେ ଆଉ ଗୋଟେ ସେକ୍ସନ୍। ଇନେ ଦିଆ ହେଇଛେ ଡିଫରେଣ୍ଟ ଟାଇପ୍ ଅଫ୍, ଦେଖ, nuts, different type of biscuit ସବୁ ଦିଆ ହେଇଛେ ଇନେ। ଇନେ ବି ଦିଆ ହେଇଛେ choco pie, something if you want to eat। ଯଦି ଆପଣମାନକେ ଭୋକ୍ କରିଛେ, ଆପଣମାନକେ କିଛି ଖାଇବାକେ ନି ନା, ତ ଆରାମସେ ଇନୁ ଖାଇପାରବେ, but you have to pay for this। ଏଟା ବି ମିନି ବାର୍ ମେନ୍ୟୁ ଅଛେ, ଇନେ କିଛିଟା ଆମାଉଣ୍ଟ ପେ କରବାର ପଡ଼ବା ଇନେ, ହେଲା। ଆଉ ତାରପରେ ଇନେ କିଛି ନାଇଁ ନା, ଇନେ ଗୋଟେ ଜଷ୍ଟ ଛୋଟିଆ ଗ୍ଲାସଟେ ବି ଖାଲି ଅଛେ ଇନେ। Okay, let's move to the bedroom. This is our bedroom tour, okay? So ଦେଖ, ତ ଫାର୍ଷ୍ଟ ଏଣ୍ଟ୍ରି କରି ସାରଲା ପରେ ଆପଣମାନକେ ମିରର ଦେଖେଇଦେଲି, ୱାଶରୁମ୍ ଦେଖେଇଦେଲି। ଏବେ ଦେଖମା ଇ ସେକ୍ସନଟା। Okay, this is the wardrobe section. ଇନେ ତମକେ ଆଇରନ୍ ଅଛେ, ଆରାମସେ ତମେ ଇନେ କ୍ଲଥ୍ ପ୍ରେସ୍ କରିପାରବ। ଇନେ ମୁଇଁ ଆମର କ୍ଲଥେସ୍ ମାନେ ରଖିଦେଇଛେ ଇନେ, ମେସି ନ୍ୟୁ ଘର ବୋଲିକିନା। ଇନେ କିଛିଟା ମେକଅପ୍ କିଟ୍ ମୋର ରଖିଦେଇଛେ। ଆଉ ଇଟା ହେଲା locker. Okay, if you have some gold items, you can keep it there. ଆଉ ଇନେ ହେଲା ମୁଇଁ ସୁଜ୍ ରଖିଦେଇଛେ ଇନେ ଆମରଟା, ମେସି ନ୍ୟୁ ଘର ବୋଲିକିନା। ଆଉ ଇଟା ହେଲା ୱେଟ୍ ମେସିନ୍। ଆଉ ଇଟା ହେଲା different type of drawers where you can keep something. ଇଟା ମୁଇଁ ରଖିଦେଇଛେ ବାବୁକେ କିଛି ଛୋଟିଆ ମୋଟିଆ ଆକାରେ ଚିପ୍ସଟେ। ଆଉ ସେ ହାଇ ବେଟା, ହାଇ, କମ୍ ବ୍ୟାକ୍। ତ ଚલો, ଇଟା ହେଲା ଗୁଟେ କାଉଚଟେ where you can sit. ଇଟା ଆମର ଲଗେଜେସ୍ ହେ, ତ ଲଗେଜେସ୍ ମାନେ ତମେ ରଖିପାରବ ଇନେ। କାଉଚ ଦେଖ ଇଟା, ବାବୁ ଏଇ କାଉଚରେ ଖେଲୁଛେ। ଆଉ ତାପରେ ଆସଲୁ ଆମେ ଇଟା ଆମର ଟିଭି ସେକ୍ସନ୍। ଦେଖ, ଟିଭିଟେ ବହୁତ ବଡ଼ LED ଟିଭିଟେ ଅଛେ। This is 55 ଇଞ୍ଚର ଅଛେ, ଫୁଲ୍ଲି ଏନ୍ଜୟ କରିପାରବ, ହେଲା। ଇଟା ତମେ ରଖିପାରବ, କିଛିଟା ରଖା ଜାଗା ଦେଇଛେ ଇଟା ଇନେ, ଓକେ। ଆଉ ଇଟା ଦେଇଛେ ତମେ telephone, if you want something urgency ତ କଲ୍ କରିପାରବ, ସମଥିଙ୍ଗ ଲାଇକ୍ ରୁମ୍ ସର୍ଭିସ୍ ହଉ କି ୱାଟର କିଛି ପ୍ରୋଭାଇଡ଼ ହଉ, ଯାହା ବି ତମେ ଇନେ କଲ୍ କରିକି ତାଙ୍କେ ତମେ କହିପାରବ ଇନେ, ହେଲା। No need have to go down. ତାପରେ ଇଟା ହେଲା ଲ୍ୟାମ୍ପ ଦିଆହେଇଛେ, ଆରାମସେ ବସିକିନା ଇନେ ତମେ ଯାହା ବି, if you want to study something, you want to do, ସବୁ ଇନେ କରିପାରବ ଇନେ, ହେଲା। ଦେଖ, ସେ ଦେଖେଇ ଦଉଛନ୍ ଏଇଟା। ତ ଇନେ ମୁଁ ଛୋଟିଆ ମୋଟିଆ ଆଇଟମ୍ସ ମୁଁ ରଖିଦେଇଛେ, ଲାଇକ୍ ପର୍ସ, ଗଗଲ୍ସ, ୱାଚ୍ ରଖିଦେଇଛେ ଇନେ। ତ ମୁଭ୍ କର୍ମା ଏବେ ଇ ଆଡ଼େ। ଇଟା ସିଟିଂ ଏରିଆଜ୍ ଅଛେ ଇନେ। ଇଟା ବି ଦେଇଛେ, ସୋଫା ଆଣ୍ଡ କାଉଚ୍ ଗୁଟେ ଦେଇଛେ ଇନେ। ଆଉ ଛୋଟିଆ ସେଣ୍ଟର ଟେବଲଟେ ବି ଦେଇଛେ ଇନେ, ଓକେ। ଇଟା ହେଲା ଦେଖ, ଲ୍ୟାମ୍ପ ମାନେ ବି ଦେଇଛେ। ଗୁଣ୍ଡା ବାବା ଶୁଇଛନ୍। ଇଟା ହେଲା ବେଡ୍, ହେଲା ବେଡ୍, ଦେଖ, କିଙ୍ଗ ସାଇଜ୍ ବେଡ୍ ଇଟା। ଆଉ ସାଇଡ୍ରେ ଇଟା ବି ନିଶେକି ଦେଇଛେ ଇନେ, କିଛି ରଖବାର ଏରିଆଜ୍ ଅଛେ ଇନେ। ଚାହୁଁଛ ବେଲେ ଇନେ ତମେ ଚାର୍ଜର କର୍ଡ ୟା ଫିର୍ ମୋବାଇଲ ଯାହା ବି ହଉ, after sleeping you can keep it there. ଏବେ ପଲେଇ ଆସ୍ମା ଏବେ ଆମର୍ balcony area. See the best view, ବହୁତ ବଢ଼ିଆ ଭ୍ୟୁ ହେ। ଏଟା ହେଲା ୱିଣ୍ଡୋ ଏରିଆ ଏଇଟା। ତ ଏଟା ବାଲକୋନି ଏରିଆ, ନର୍ମାଲି ଆମେ ବାଲକୋନି କହେସୁଁ ଆମେ, ବଟ୍ ଇନେ ନି ସେ ଛୁଟିଆ ମୋଟିଆ ଛୁଆମାନେ ଥିସନ୍ ତ ଇନେ ଆଲାଉଡ୍ ନା, ତ ଗ୍ଲାସ୍ ପୁରା ଫୁଲ୍ କଭର୍ଡ କରାହେଇଛେ ଇନେ। Bus best view of our hotel Hyatt. ଆଉ ଭଲ୍ ଲାଗଲା ଇ ହୋଟେଲରେ। ଦେଖ, ବେଷ୍ଟ ଭ୍ୟୁ, ଅପର ଭ୍ୟୁଜ୍ ଫୁଲ୍ଲି ଏନ୍ଜୟ କରିପାରବ ଇନେ। ଆଉ ପାଖେ ପାଖେ ବହୁତ ବଡ଼େ ବଡ଼େ ହୋଟେଲ ମାନେ ଅଛେ। ସାମନାରେ ଇଟା ଭଲ୍ ତାଙ୍କର ଅଫିସଟେ ବି ଅଛେ, ଭଲ୍ ବଡ଼ ବଡ଼ ଅଫିସ ମାନେ ବି ଅଛେ ପାଖେ ପାଖେ, ବଢ଼ିଆ ବଢ଼ିଆ। ଦେଖ, ସାଇଡ୍ ବାଇ ସାଇଡ୍ ରୋଡ ବି ଅଛେ। ସୋ ଏନି ହାଉ, ଏକ୍ସପିରିଏନ୍ସ ଗୁଡ୍ ଥିଲା। ଦେଖୁନ୍ ସାଙ୍ଗମାନେ, ଇଟା କେତେ ବ୍ୟୁଟିଫୁଲ୍ ଭ୍ୟୁଜ୍ ହେ ଇଟା ହୋଟେଲ ହୟାତର। କେତେ ସୁନ୍ଦର ସିନାରିଓ ଦେଖ। ମାନେ ଫୁଲ୍ଲି ଫ୍ରେଶ୍ ଏୟାର ସବୁଆଡ଼େ ଆଉ ମସ୍ତ ସିନାରିଓ। ପାପା, କେନ୍ତା ଲାଗୁଛେ ବେଟା? ଭଲ୍ ଲାଗୁଛେ ବେଟା? ସୋ ଫ୍ରେଣ୍ଡସ୍, ଫାଇନାଲି ଆପଣମାନକେ ଆମେ ରୁମ୍ ଟୁର୍ ଦେଖେଇଦେଲି, ପୁନେରେ କେନ୍ ହୋଟେଲରେ ରହୁଛୁ, କାଣା। ଆମେ ରହୁଛୁ ହୟାତ ରେଜେନ୍ସିରେ ଆମେ ରହୁଛୁ ଏଇଟା। ଆଉ ଏଇଟା ବିମାନ ନଗରରେ ଅଛେ ଏଇଟା। ଆଉ ଦେଖ, ଏଇଟା ହେଲା ତାରଟା। But anyhow, service is very good here. ଆଉ ବହୁତ ବଢ଼ିଆ ଲାଗୁଛେ ଇନ ସର୍ଭିସ। ଆଉ ସବୁବେଲେ ସକାଳେ ଆସିକିନା ସେମାନେ ରୁମ୍ ସର୍ଭିସ ଦଉଛନ୍ ଇନେ। ଆଉ ୱାଟ୍ ଏଭର ଯାହା ବି ତମର ମିସିଂ ଅଛେ, ତମର like you are using like disposal bag ହଉ, ଶାୱାର କ୍ୟାପ୍ ହଉ, whatever you are using it, ସେମାନେ ଆଉ ଥରେ ପ୍ରୋଭାଇଡ଼ କରଛନ୍। ଯେନ୍ତା କି ୱାନ୍ସ ଦେଇକିନା ସେକେଣ୍ଡ ଟାଇମ୍ ହେନ୍ତା କିଛି ନି ନା ଇନେ, ଟ୍ୱାଇସ୍, ଥ୍ରାଇସ୍ ଯେତେ ଦିନ ତମେ ରହୁଛ, daily they are changing it, ସେମାନେ ଦଉଛନ୍ ସେଟା। ଆଉ ଗୋଟେ ସାଙ୍ଗମାନେ, ଆମେ କାଏଁ ଯେ ପୁନେ ଆସିଛୁ? ମୋଷ୍ଟ ପ୍ରୋବାବଲି ଯେତେବେଲେ ମୋର୍ ବ୍ଲଗ୍ ଭିଡ଼ିଓ ଦେଖବେ ତ ଭାବବେ ଯେ ଚେନ୍ନାଇରୁ କାଏଁ ଯେ ମାନେ ପୁନେ ଆଇଛନ୍। ଆମେ ବୁଲି ନି ଆଇବାର୍ ସାଙ୍ଗମାନେ, ଆମେ ଚେନ୍ନାଇରୁ ପୁନେ ସିଫ୍ଟ ହଉଛୁ ଆମେ, ତ ହେଥିଲାଗି ଆମେ ଇନକେ ଘର୍ ଦେଖି ଆସିଛୁ। ଆଉ ତାଙ୍କର କମ୍ପାନୀ ଥ୍ରୁରୁ ଆମକେ ଏଇଟା ମିଲିଛି। ଇଦର ଆମେ ଦୁଇଟା ହୋଟେଲ ଆମେ ଚୁଜ୍ କରିପାରମୁ, ତ ଆମେ ହୋଟେଲ ହୟାତ ଚୁଜ୍ କଲୁ, କାଏଁ ଯେ it is one of the best hotel of Pune and one of the costliest hotel of the Pune ବି କହିପାରମା। ତାର ରୁମ୍ ସର୍ଭିସ ବି ବହୁତ ବଢ଼ିଆ ଅଛେ, ତାର ସର୍ଭିସ ଆକ୍ଚୁଆଲି ବହୁତ ବଢ଼ିଆ ଅଛେ। ଆଉ ସାଙ୍ଗମାନେ, ଇତାର ରୁମ୍ ରେଣ୍ଟ ଆପଣମାନଙ୍କୁ ମୁଇଁ ଜଣାସି, ହୟାତର ରୁମ୍ ରେଣ୍ଟ ହେଲା per day 15,000। Yeah, it is very costly, but everything it is good. Costly ହେଲେ କାଣା ହେଲା, ତାର ରୁମ୍ ସର୍ଭିସଟା ଆମକେ ବହୁତ ବଢ଼ିଆ ମିଲୁଛେ, ଆଉ ତାର ରୁମ୍ ଆକ୍ଚୁଆଲି ବହୁତ ବେଷ୍ଟ ହେ ତାର ରୁମ୍। ଆଉ ହେତିଲେ ଆମେ ଇ ରୁମ୍ ହୟାତ ଏକା ମାନେ, କାଣାନୁ ଆମର୍ ହୟାତ ହୋଟେଲକେ ଆମେ ଚୁଜ୍ କଲୁ, କାଏଁ ଯେ କି ଇ ହୋଟେଲ ବିଷୟରେ ଆମେ ବହୁତ ବଢ଼ିଆ ବଢ଼ିଆ କମ୍ପ୍ଲିମେଣ୍ଟସ୍ ମାନେ ଶୁଣିଥିଲୁ ସାଙ୍ଗମାନଙ୍କ ଠାରୁ ବି ଆଉ ତାଙ୍କର କଲିଗ୍ ମାନଙ୍କ ଠାରୁ ବି। ତ ଆମେ ଇ ରୁମ୍ ଏକା ଚୁଜ୍ କଲୁ। ଆଶା କରୁଛି ଆପଣମାନକେ ଆମର ବ୍ଲଗ୍ ଭିଡ଼ିଓଟା ଭଲ ଲାଗ୍ବା, ଆମ ରୁମ୍ ଟୁର୍ଟା ମୋଷ୍ଟ ପ୍ରୋବାବଲି ଭଲ ଲାଗ୍ବା ବୋଲିକିନା। ଯଦି ଆଜିର ବ୍ଲଗ୍ ଭିଡ଼ିଓଟା ଭଲ ଲାଗଲେ, please do like, share and subscribe my channel. ଆଉ ପୁରୁଣା ତ ଫଟାଫଟ ଯେ ଲାଇକ୍ ଆଉ ସେୟାର କରିଦେବେ। Thanks for watching.